ନମସ୍କାର ଫ୍ରେଣ୍ଡ, ମୁଇଁ ଲିନା, ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ଆଜି ଦେଖୁନ୍, ମୁଇଁ ମାଖନ୍ ଶାଗର ଗୁଟେ ଭଜାଟେ ଆନିଛେଁ। ସେଥିଲାଗି ମୁଇଁ ଗୁଟେ ଇନୁ ପିଠଉଟେ ନେଇଛେଁ, ଯେନ୍ଟା କି ଅରୁଆ ଚାଉଳ, ରସୁଣ, ଶୁଖା ଲଙ୍କା, ଜିରା ଆଉ ଅଳ୍ପ ଟିକେ ହଳଦୀ ନେଇକିନା ମୁଇଁ ଟିକେ ଟିକେ ପାଣି ଦେଇକିନା ତାର୍ ଗୁଟେ ବହୁତ ବଢ଼ିଆ ପେଷ୍ଟଟେ କରିଦେଲି। ଆପଣ ମନେ ରଖିଥିବେ, ଚାଉଳକେ ଘଣ୍ଟେରୁ 2 ଘଣ୍ଟା ଆପଣ ବୁତରେଇ ଦେବେ, ତାପରେ ପେଷ୍ଟଟା କରବେ, ବହୁତ ହି ଚିକ୍କଣ କନେ ପେଷ୍ଟଟା ହେବା। ଦେଖୁନ୍, ମୋର୍ ପିଠଉଟା ପୁରା ରେଡ଼ି ହେଇଗଲା। ଇନୁ ଦେଖୁନ୍, ମୁଇଁ ମାଖନ୍ ଶାଗକେ ବଢ଼ିଆ ସେ ଧୁଇ ଦେଇଛେଁ, ଛୋଟ ଛୋଟ କରି କାଟି ଦେଇଛେଁ। ରସୁଣ, କଞ୍ଚା ଲଙ୍କା, ଆଳୁକେ ବି ଛୋଟ ଛୋଟ କରି କାଟି ଦେଇଛେଁ। ଆଉ ଇନୁ ଦେଖୁନ୍, ମୁଇଁ ସେ ପିଠଉଟା ଦେଇଦେଲି। ଶାଗକେ ଆପଣ ମନେ ରଖିଥିବେ, ଚୁନା ଚୁନା କିନା କାଟିବେ, ଯାହାକି ତାର୍ ଟେଷ୍ଟଟା ବହୁତ ଭଲ୍ ଲାଗ୍ସି। ଇନୁ ଦେଖୁନ୍, ସ୍ୱାଦ ଅନୁସାରେ ଲୁଣ ନେଇଗଲି। ଇନୁ ଆପଣ କାଁ କରିବେ, ସବୁଟାକେ ବଢ଼ିଆ ସେ ହାତରେ ସାନବେ। ହାତରେ ସାନଲେ ହିଁ ତା ଚାରିଆଡ଼ୁ ସାନି ହେବା, ତାଟା ବହୁତ ବଢ଼ିଆ ଟେଷ୍ଟ ବି ଆଏସି। ଦେଖୁନ୍, ଇନୁ ମୁଇଁ ତାବା ବସେଇଦେଲି, ତାବାରେ ରିଫାଇନ୍ ତେଲ ଦେଲି। ରିଫାଇନ୍ ତେଲକେ ଆମେ ବହୁତ ହି ବଢ଼ିଆ ସେ ଗରମ କର୍ମା। ଇ ଭଜାଟା ଭାଜବାର୍‌କେ ବହୁତ ହି ଟିକେ ସ୍ୱାଦ କରସି ଆର୍ ଟିକେ ସମୟ ନେସି ଭାଜବାର୍‌କେ, ଲେକିନ୍ ତାର୍ ଟେଷ୍ଟଟା ବହୁତ ହି ବଢ଼ିଆ ଲାଗ୍ସି। ଦେଖୁନ୍, ତାବାଟା ମୋର୍ ଗରମ ହେଇଗଲା। ଆପଣ ଇହାଦେ କାଁ କରବେ, ସେ ଶାଗଟାକେ ଆମେ ଯେନ୍ ସାନିଥିଲା, ସେଟାକେ ଇହାଦେ ଆମେ ତାବାରେ ଦେଇଦେମା। ଶାଗଟା ବହୁତ ହି ହେଲ୍ଦି, ଆପଣ ନିଶ୍ଚୟ ଆପଣଙ୍କ ଘରେ କରବେ। ଆପଣ ତ ସବୁବେଲେ ମାଖନ୍ ପତ୍ର ଶାଗ ଖାଇଥିବେ, ବାକି ଏନ୍ତା କିନା ଥରେ ଭଜା କରବେ, ଦେଖବେ ଭଜାଟା ବହୁତ ହି ଭଲ୍ ଲାଗ୍ସି। ଇନୁ ଦେଖୁନ୍, ମୁଇଁ ହାତରେ ହିଁ ପିଠାଟାକେ ବଢ଼ିଆ ସେ ସ୍ପ୍ରେଡ୍ କରିଦେଲି ଚାରିଆଡ଼େ। ଦେଖୁନ୍, ବହୁତ ବଢ଼ିଆ ସେ ସ୍ପ୍ରେଡ୍ କରିଦେଲି ହାତରେ ହିଁ। ହାତରେ କଲେ ବହୁତ ଭଲ୍ ହେସି। ଦେଖୁନ୍, ସବୁଆଡ଼େ ବଢ଼ିଆ ସେ ମୁଇଁ ଫେଲେଇ ଦେଲି। ଚାରିଆଡ଼ୁ ଫେଲେଇ ଦେଇଥିବେ ବେଲେ କି ପିଠାଟା ଭଲସେ ସିଝବା। ଟିକେ ଏଇଟା ସିଝବାର୍‌କେ ସମୟ ନେସି, ବାକି ହେଇସାରଲେ ବହୁତ ହି ବଢ଼ିଆ ଟେଷ୍ଟି ଆଏସି। ଦେଖୁନ୍, ମୁଇଁ ଦୁହି ଆଡ଼ୁ ତାହାକେ ବଢ଼ିଆ ସେ ଭାଜିଦେଲି। ଆପଣ ମନେ ରଖିଥିବେ, ଟିକେ ଦୁହି ଆଡ଼ୁ ତାହାକେ ଭାଜିବେ, ନା ତ ତଲ୍ ଆଡ଼େ ପୋଡ଼ି ଯିବାର ଚାନ୍ସ ଥିବା। ଦୁହି ଆଡ଼ୁ ବଢ଼ିଆ ସେ ଲାଲ୍ ଲାଲ୍ କରି ଭାଜିବେ। ଏଇଟା କଡ଼କଡ଼ା ହେଇକିନା ବହୁତ ହି ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ବାସି ପଖାଲ୍ ସାଙ୍ଗେ ଏଇଟା ହିଁ ବହୁତ ହି ବଢ଼ିଆ କମ୍ବିନେସନ୍‌ଟେ। ଦେଖୁନ୍, ମୋର୍ ଶାଗଟା ବହୁତ ବଢ଼ିଆ ସେ ମୁଇଁ ଉଲ୍ଟେ ଉଲ୍ଟେ ଚାରିଆଡ଼ୁ ଭାଜିଦେଲି। ଟିକେ ସମୟ ଲାଗ୍ସି ଭଜାଟା ହେବାର୍ ଲାଗି, ବାକି ବହୁତ ହି ଭଲ୍ ଲାଗ୍ସି। ଦେଖୁନ୍, କେତେ ସୁନ୍ଦର ଲାଲ୍ ଲାଲ୍ ଦିଶଛି। ୟାଙ୍କୁ ଦୁହି ସାଇଡ୍ ହିଁ ଏନ୍ତା ଲାଲ୍ ଲାଲ୍ କରବାର୍ ଅଛେ। ଆପଣ ଦେଖିପାରୁଥିବେ, ମୋର୍ ଭଜା ଟିକେ ଟିକେ ହେଇ ଆସ୍ଲାନ, ବାକି ଏଇଟା ଆଉ 5-10 ମିନିଟ୍ ଲାଗ୍ବା ଭାଜବାର୍‌କେ। ବହୁତ ହି ବଢ଼ିଆ ରେସିପିଟେ, ବହୁତ ହି ଟେଷ୍ଟି ଲାଗ୍ସି। ଦେଖୁନ୍, ମୋର୍ ଭଜାଟା କେତେ ସୁନ୍ଦର ଆପେ ଆପେ ଉସ୍କି ଯାଇଛେ, କେତେ ସୁନ୍ଦର ଛୋଟ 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 ଖଣ୍ଡ ହେଇଛେ ଆଉ କେତେ ବଢ଼ିଆ ଦିଶଛେ। ଆଲୁ ବି ପୁରା ସିଝି ଯାଇଛେ। ଆପଣ ମନେ ରଖିଥିବେ, ଛୋଟ ଛୋଟ କରିନା ଆଲୁ କାଟିବେ। ଆଲୁକେ ଛୋଟ ଛୋଟ କରି କାଟିକିନା ଦେଲେ ଆଲୁଟା ଇଜିରେ ସିଝିଯିବା। କେତେ ବଢ଼ିଆ ଦିଶଛେ ଦେଖୁନ୍, କେତେ ଇଜି, ବେଶୀ କିଛି ନାଇଁ। ଆପଣଙ୍କ ଘରେ ହିଁ ଥିଲା ଜିନିଷମାନଙ୍କୁ ନେଇକିନା ଆମେ ଏଇଟା ବନେଇ ପାରମା। ଦେଖୁନ୍, କେତେ ବଢ଼ିଆ ଦିଶୁଛେ ମୋର୍ ପିଠାଟା, ଆପଣ ଦେଖିପାରୁଥିବେ। ଆପଣ ଥରେ ନିଶ୍ଚୟ ଆପଣଙ୍କ ଘରେ କରବେ। ଆଉ ଏଟାକେ ଗରମ ଗରମ ପଖାଳ, ବାସି ପଖାଳ ସାଙ୍ଗେ ଖାଇବେ, ଦେଖିବେ ବହୁତ ହି ଭଲ୍ ଲାଗ୍ବା। କେତେ ସୁନ୍ଦର ଦିଶଛେ, ଆପଣମାନେ ଦେଖିପାରୁଥିବେ ମୋର୍ ପିଠାଟା। ଆପଣଙ୍କ ଘରେ ନିଶ୍ଚୟ ବନାବେ, ନିଜେ ବି ଖାଇବେ, ସମସ୍ତଙ୍କୁ ଖୁଆବେ। ଆପଣଙ୍କୁ ଯଦି ମୋର୍ ସବୁ ଭିଡ଼ିଓମାନେ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଆଉ ସେୟାର କରବାଟା ଟୋଟାଲି ନାଇଁ ଭୁଲବେ।